ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ମୋର୍ ଜୁହାର। ମୁଇଁ ପ୍ରିୟଙ୍କା ଆପଣମାନଙ୍କୁ ସମସ୍ତଙ୍କୁ ଆପଣମାନଙ୍କର ପ୍ରିୟ ଚ୍ୟାନେଲ୍ ପ୍ରିୟଙ୍କା ସମ୍ବଲପୁରିଆନକେ ସ୍ୱାଗତ କରୁଛେଁ। ଇଟା ଶିବରାତ୍ରି ଦିନର ମାନେ ଭିଡିଓ ଥିଲା, ମହାଶିବରାତ୍ରି ଦିନର। ଆଉ ଦେଖୁନ୍, ଇଟା ସେ ମାନେ କି ସାବୁଦାନା ଖିରି ଇଟା ବନଉଛନ୍ ସେ। ଆଉ ଆମର ଇନ ଘର ପାଖେ ଗୁଟେ ଦୁକାନଟେ ଅଛେ, ତ ସେମାନେ ଇଟା ଦେଖୁନ୍ ଭଣ୍ଡାରା ମାନେ ସମସ୍ତଙ୍କୁ ବାଣ୍ଟିବେ, ଇ ଦିନ ବାଣ୍ଟିଥିଲେ ମାନେ, ତ ହେଥିର୍ ଲାଗି ସେ ଇଟା ଟିକେ ମାନେ କରିକୁରା ଲାଗୁଥିଲେ। ଆଉ ସମସ୍ତଙ୍କୁ ତ ବାଣ୍ଟିବେ କହିକିରି ସେ ଟିକେ ଅଧିକା ଜଣଙ୍କରଟା ରାନ୍ଧି ଜାନସନ୍ ବୋଇଲେ ଇଟା ଦେଖୁନ୍ କରୁଥିଲେ ସାବୁଦାନା ଖିରି। ତାପରେ ଇ ଦିନ ଆମେ ଗାଧି ପାଧି କିରି ଇଟା ଯାଇଥିଲୁ ମନ୍ଦିରକେ, ଶିବ ମନ୍ଦିର ଆମର ଇନ ପାଖେ ଏକା ଅଛେ ଦିଲ୍ଲୀରେ। ତ ଇଟା ଯାଇଥିଲୁ ସେ ମାମାଲି, ମୁଇଁ ସମସ୍ତେ ମିଶିକିରି। ଆଉ ମନ୍ଦିରରେ ଦେଖୁନ୍ କେତେ ଭିଡ଼, ପୁରାପୁରି ବହୁତ ଭିଡ଼। ଆଉ ମହାପ୍ରଭୁକେ ମାନେ ପୁରା ଦର୍ଶନ କରବାରଟା ବହୁତ ମୁସ୍କିଲ ଥିଲା ଇ ଦିନ। ବାକି ଭିଡ଼ ଭିତରୁ ଆମେ ଯାଇକିରି ଏନ୍ତା ଦର୍ଶନ କରିକିରି ଆସିଥିଲୁ। ଆଉ ଇ ମହାଶିବରାତ୍ରି ଦିନ ଏକା ଆମର୍ ଏନିଭର୍ସରୀ ଥିଲା, ମାନେ କି ଆମର୍ ବିହାକେ 5 ବରଷ ପୁରିଥିଲା, ତ ଆମର୍ ଫିଫ୍ଥ ଆନିଭର୍ସରୀ ଥିଲା। ତ ହେଥିର୍ ଲାଗି ବି ମାନେ ଭଲ୍ ଦିନେ ଗୁଟେ ପଡୁଥିଲା ମହାଶିବରାତ୍ରି ଦିନ। ତ ମହାପ୍ରଭୁଙ୍କୁ ଦର୍ଶନ କରିକିରି ଆମେ ସିଧା ଘରକେ ପଲେଇ ଆସିଥିଲୁ। ମୋକ୍ଷିତକେ ମୁଇଁ ଘରେ ଛାଡ଼ି ଯାଇଥିଲି ଆଉ ସେ ଶୁଇଥିଲା। ଆଉ ଏଇଟା ଦେଖୁନ୍ ଶ୍ରୀୟମ୍, ଏଇଟା ସେ ମାମାଲି, ମୁଇଁ ଆଉ ଶ୍ରୀୟମ୍ କରି ଯାଇଥିଲୁ। ତ ଏଇଟା ଦେଖୁନ୍ ନେକ୍ସଟ ଦିନର ଭିଡିଓ ଥିଲା। ଏଇଟା ସନ୍ଧ୍ୟାରେ ଛୁଆମାନେ ଏଇଟା ଖାଉଥିଲେ, ସିଙ୍ଗଡ଼ା ଆଉ ଝିଲପି ଏନ୍ତା ଖାଉଥିଲେ। କାଏଁଯେ କି ସେଦିନ ଆନିଭର୍ସରୀ ଥିଲା ବେଲେ ଆମେ ହେନ୍ତା କିଛି ବି ନି କରିଥାଇ, ମୋର୍ ଉପାସ ଥିଲା, ସେଥିର୍ ଲାଗି, ପୂଜାର ଲାଗି। ତ ଏଇ ଛୋଟିଆ ଭ୍ଲଗ୍‌ଟା ଆପଣମାନଙ୍କୁ କେନ୍ତା ଲାଗଲା ଯେ ସିଓର ବତାବେ। ଫିର୍ ଦେଖା ହେମା ଗୁଟେ ନୂଆ ଭିଡିଓରେ। ଆଉ ଭିଡିଓଟା ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍‌ଟେ କରିଦେବେ ଆଉ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରିବେ। ଫିର୍ ଦେଖା ହେମା ଗୁଟେ ନୂଆ ଭିଡିଓରେ।